ସମକୁ କହୁଛେ, ଇମାନକର ଲାଗି ଜୋର ସେ କରତାଲି ହୁଲାହୁଲି ଟିକେ ଦିଅ। ଗୁଟେ ଜୋରଦାର ତାଲି ଆର୍ ହୁଲାହୁଲି ହଉ। ଆଉ ଟିକେ ଗର୍ଜି ଯାଉ, ଆଉ ଟିକେ ଗର୍ଜି ଯାଉ। ଟିକେ ଆଲୁ ବାବୁ, ଦିଅ ତ, ଟିକେ ଆଲୁକେ। ଶୁଣ ତ। ମହାରାଜ। ବିହା ତିନ ପ୍ରକାର, ମହାରାଜ। ସମ୍ମାନ ବି ତିନ ପ୍ରକାର। ପୁରା। କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା। ଗୁଟେ କଥା କହେମି, ମାନେ ଆମେ ତ ପ୍ରାୟ ଯେତେ ବି ଯାଏସୁଁ, ଆମେ ସବୁ ଦରବାର ପ୍ରୋଗ୍ରାମ ହିଁ ଯାଏସୁଁ। ଆଉ ଇ ଜାଗାକେ ମୁଇଁ ଆସିଛେଁ, ଆଉ ଆପଣ ମାନେ ଅଛନ୍, ଆଉ ମହାରାଜ ଅଛନ୍ ଯେ ମୁଇଁ କଥା ନାଇଁ କହେବାର୍। ଯେତେ ବି ଆମେ ଦରବାର ପ୍ରୋଗ୍ରାମ ଯାଇଛୁଁ, ଲେକିନ୍ ଇନ୍ତା ସ୍ୱାଗତ ସେଟା ଫେରି ମହାରାଜଙ୍କର ମାନେ ହାତୁ, ଆଉ ସେ ସାଙ୍ଗେ ଥିବାରଟା ଆମେ ମାନେ ଜୀବନ ଦିଟା ଆମର ଫାର୍ଷ୍ଟ ଟାଇମ୍ ହଉଛେ। ତ ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ, ଆଉ ମହାରାଜକୁ ତ ପୁରା କାଣା କହେମି, ମହାରାଜ ଇଟା ସୁନାଟା। ଆଜ୍ ଯେତେବେଲେ ତକ୍ ଟିଙ୍କୁ ଟିଙ୍ଗାଲୁ ଥିବେ, ସକାଲ ପୁଏଦମା ଛାଡ଼ୁନି। ସୁନାରଟେ କି ରୂପାରଟେ ପହେଲା ନା ମହାରାଜ? ଟିଙ୍ଗାଲୁ ଡରି ଗଲେ ନ। ଇତାକର ଲାଗି ପଙ୍ଖାର ବ୍ୟବସ୍ଥା ବି କରାହେଇଛେ। ଠିକ୍ ଅଛେ ମହାରାଜ। ଯାହା ବି ହଉ କୁରକୁଟି ତେଲ କର, ଏ ମୋର୍ ସାମନା ଥି। ଠିକ୍ ଅଛେ ମହାରାଜ। ବେଲେ କାଲି ହେତେ ବେଲେ ତ ଅଟକିଲ ନ, ହେନ୍ତେ ତ ସକାଲ ପାହେବା। କାଲି ମୁଇଁ କାଲି ନେକା ମୋର୍ ପୋଷାକ ଟିକେ ପରିଧାନ କରି କରି ଆସି, ତାପରେ ନେକା ଯାହା ପାରମା। ଯେ ଡଗର ବୋଲୁଥିଲା। ମହାରାଜ। କାଣା ଏ ବେଲ କଲେ ରେ ବୋଇଲେ, ଯେ ଟିଙ୍କୁ ଟିଙ୍ଗାଲୁ ଇନ ଟୁକଲ ଗୁଟେ ଧରିକିରି ପଲେଇଛେ ବୋଲୁଥିଲା। ଏ ବୁଆ ଗୋ, ଗୁଟେ କଥା କହେମି ମହାରାଜ, ଆର୍ ଟୁକେଲ ତ ଧରି କରି କାଣା ପଲାମି ମହାରାଜ, ଇହାଚିନି ନା କାଇନ ଯେତେ ବି ପରଜା ମାନେ ଆପଣଙ୍କର ଅଛନ୍, ସେମାନେ ତ ଖାଲି ଗୁଟେ କଥା ଜାନିଛନ୍ ମହାରାଜ, ଇ ଟିଙ୍କୁ ମିଲି ବିହା ହେଇଛନ୍ କି କେଭେ ବିହା ହେବେ କି କାଣା ବୋଲି ସମସ୍ତଙ୍କର ମନ ଥି ଇଟା ଗୁଟେ ଗୁଟେ ଡାଉଟ ଅଛେ ତ। କାହା କାହା ଡାଉଟ ଅଛେ ଟିକେ ଖାଲି ହାତ ଟିକେ ଟେକ ତ। ମୋର ଗଲେ ଅଛେ। ରହ ତୁଇ, କେତେ ରଡୁଥିସ, ମତେ କହିବି ନାଇଁ ଦେବାର। ହେତେ ବେଲନୁ ସମସ୍ତେ ଭାବୁଥିବେ, କେନ୍ତା ଇ ମିଲି ଚୁପ୍ ଅଛେ ଗା ବୋଲିକରି ନାଇଁ? ଇ ମାଝି ଲାଗି ନା କା ମୋର୍ ତିନ୍ ତିନ୍ଟା ଚାର୍ ଚାର୍ଟା ବିହା ଘର ଭାଙ୍ଗଲାନ। ହଁ, ହେଲାନ। ରହ, ମତେ ଜୁହାରଟେ ପହେଲା କରିଦିଅ। ମହାରାଜଙ୍କର ଜୟ ହଉ। ଅହ୍ୟ ସୁଲକ୍ଷଣୀ ଭବ, ବିହା ନି ହେଇଥିଲେ ବି। ଆରେ ମାଝି, ହେଟା ସକାଲେ ନାଇଁ କରିଦେଇଥିତୁ? କାଁ ହେଲା ଯେ? ଇଏ ମା ହେତେ ବେଲନୁ ବକର, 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 ବକର କରୁଛେ, ହେଁ? ଇ ମୁନୁଷଟା। ଆର୍ ସେଥିପାଇଁ ସକାଲେ ନାଇଁ କହିଥିତୁ ବୋଲଛେ, ଦେଖ ତ ଯେ। ହେତେ ବେଲୁ ଆଇଲୁ ନ, ପହେଲା ମହାରାଜକୁ ହେତେ ଆମକୁ ସମ୍ମାନ ଦେଲେ ନ ମହାରାଜ, ନା ଗୋ ମା, ଜୁହାରଟା ଇ ମାଏ ପରେ ପାଗଲି କରି ନା ପାରବାର ତୁଇ। ତୁମର ମୁହେଁ ଲାଜ ସରମ ନାଇଁ ଲାଗବାର କାଏଁ ଗୋ? ହେଁ? ସମସ୍ତଙ୍କର ସାମନାଥି ମାରି ଦଉଛ ଯେ। ଦେଖ ତ ଜିଘା। ମୁଇଁ ପିଟା ମରା କଲି ଦେଖଲ। ହେଁ? ଇ ମାଝେ ସବୁବେଲେ ଏନ୍ତାଟା। ଯେ ସମସ୍ତେ ବୁଝୁଛନ୍, ହେତେ ବେଲୁ ତ ବୁଆ ନାଇଁ କହନ, ଚପର, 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 ଚପର କରତେ ଲାଗୁଛ। ହେଁ? କେତେବେଲେ ଆର୍ କହେମି ମୁଇଁ କାହାକେ କାଣା? ଆରେ ଯେନ୍ତା ସମ୍ମାନ ମାନେ ଦଉଛନ୍, କାଣା ମାନେ ଏନ୍ତା ନାଇଁ ହବ? ହେଁ? କେନ୍ କେନ୍ ତୁଇ ଏନ୍ତା ସମ୍ମାନ ପାଇଛୁ ତୁଇ ଆଜ୍ ତୋର ବୁଆର ଦିନେ? ନାଇଁ ପାଇ। ଆର୍ ତ କାଣା ହେଲା? କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗ ସାଥୀ ଭିନେ ଚହରା ଦେଇଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଦେଖିଲେ ଯାହି ଖାଲି ଇଗ୍ନୋର ମାଏଲା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ମିଲିକେ, କାଣା ହେଇଗଲା? କାଣା ହେଇଗଲା ମିଲିକେ, କାଣା ହେଇଗଲା? ଶୁନ ତ, ଶୁନ, ମୋର୍ କଥା ଗୁଟେ ଶୁନ। କହ। କାଣା ଗୁଟେ ବୋଲୁଥିଲି କି, ଏତ୍କି ମୋର୍ ବାପା ମାନେ ଅଛନ୍, ମୋର୍ ମା ମାନେ ଅଛନ୍ ବେଲେ କିନି, ତମେ ଗଉଥିଲ କି ରିଙ୍ଗଟୋନ ବଜଉଥିଲ ବୁଝେ? ରିଙ୍ଗଟୋନ ହେଟା ତ ପହେଲା ନିକା ରିଙ୍ଗଟୋନ ହେଇଛେ, ତାପରେ ଆଗକେ ଗାମା ଯେ। ହଁ, ହଁ। ମତେ ଦେଖୁନ୍ ସାର୍ କେ ଗୀତ ବାହାରି ପଡସି ଇମାନକର୍। ରିଙ୍ଗଟୋନ ଫିଙ୍ଗଟୋନ କିଛି ନୁହେଁ, ସେଟା ଲାଇନ ମରା ବୁଦ୍ଧି। ଶୁନ ତ, ଇନ ଗାଲି ଜବର ବଜା ଲାଗବା, ମାର ପିଟ ନି ହେବ। ମହାରାଜ, ଏଟା ନେ କାଁ ଟିକେ ଖାଲି ସବେ ଟିକେ ତରା ତରା ହେଇଯାଇଥିବ ନେ କାଁ, ମୁଇଁ ତ କେଭେ କାହାକେ ପିଟି ନା ପାରେ, ଖାଲି ମାର ଖାଏସି। ମହାରାଜ, ର, ର, ର। ଆପଣ ତ ଦେଖୁଥିଲେ, ସମସ୍ତଙ୍କର ସାମନାଥି ପିଟି ଦৌଡ଼ଉଥିଲା ଇ। ବେଲେ କେନ୍ତା ନାଇଁ କରୁଥିବା ଘରେ କହ, ଏନ୍ତା ପିଟାନ ପିଟି ଦଉଛେ ଯେ ନାଇଁ କହ, ଜର ଆନି ଆଉଛେ। ହେଟା ନାଇଁ ପିଟୁତେ, ଏଟା ତୋର ମୁଡେ ନେ କାଁ ଉଖେନଟେ ନେ କାଁ ରଙ୍ଗୁଥିଲା ବେଲେ ଏନ୍ତା ଘିଚି ଆନମି କାଁ ବୋଲୁଥିଲି ବେଲେ ବାଲ ଭିତରକେ ଢୁକି ଗଲା। ନିକଟ କର ସିଆଡ଼େ, ମୋର୍ ମୁଡେ କାଇଁ ଉଖେନ ପାଇତ ଯେ। ତୁମର ମୁଡେ ଦେଖ, କାଇଁ କାଇଁ ପାରା ପୁରି ବି ହଗି କରି ସମାନ କରି ଦେଇଥିବେ କେନା ବାଲ ଯେ। ହଁ। ଯେ ଶୁନ ତ। ନାଇଁ ଶୁନେ ମୁଇଁ। ବେଶୀ ବେଜର ବେଜର ନା ହଉ ନା କାଁ, ବାହାରି ବହୁରା କରି ଆମା ଯାହା ବେଜର ବେଜର ହେମା। ମୋର୍ କାଁ ଗଲା, ତୁମେ ଯେନ୍ତା କରୁଛ କର ନ। ଇ ତାକରଟା ମଜା ହୋ, ଗୁଟେ ଶାଢ଼ୀ ଥି ନେ କାଁ ପାଞ୍ଚଟା କମେଡି କରିଦେବା, ଦେଖୁଛ ନ? ମୁଇଁ ଖାଲି ଗୁଟେ ମାନେ ବେଡ଼ା ଆଜି ନେ କାଁ ଖାଲି ଥର ଥର ଚେଞ୍ଜ କରିଦେସି। ହେଟା କେତେ ଷ୍ଟାଇଲ ବାଲା ଯେ ନାଇଁ ଜାନବାର କେ ସମସ୍ତେ? କାଣା? ଜଲଦି ଜଲଦି ପିନ୍ଧବ ଯ। ଇଟା ତୋର ଷ୍ଟାଇଲ ହେ। अरे दूर से देखा तेरा गोरा गोरा गाल। ଇତାର ଲାଗି ଗୁଟେ ମାରି ଦଉଛେଁ, ନାହେଲେ ପଛେ ମତେ କହେବା, अरे दूर से देखा तेरा गोरा गोरा गाल, ମହାରାଜ, ପାସ୍କେ ଆସିକରି ଦେଖୁନ୍ ଟିକେ, ଇଟା ଫେୟାର ଆଣ୍ଡ ଲଭଲି का कमाल। କିଛି ନୁହେଁ ସେ, ବୁଝଲ, ମୁଇଁ ନ୍ୟାଚୁରାଲ ବିୟୁଟି ହେ। ସମସ୍ତେ ଦେଖୁଛନ୍ ମୁଇଁ କେତେ ଗୁରା ହେ ଯେ। ଆଏ କି ନି କହ? ଆଏ କି ନି? ଆଏ କି ନି? ଆଉ ହେ 1.5 କେଜି ପୁଟି କିଏ ମାରି କରି ଆଇଛେ ରେ ମୁଇଁ? ଏ ବୁଆ, ମହାରାଜ ତ ନଚେଇ କରି ସବୁ ପୁଟିକେ ପୁରା ଧୁଇ ଦେଲେନ। ଆର୍ କାଣା କଥାଟା କହୁଛ ଯେ ତୁମେ? 1.5 କେଜି ପୁଟି ପରେ ଦେଖ ତୋର ଏଇ ମୁନୁଷର କଥା ଆଜି। ଆର୍ ଯେନ୍ ଲିପଷ୍ଟିକ ଯେନ୍ ମାଖିଛୁ, ଏଟା ଖାଲି ଚଣେ, ଯେନ୍ ଯେତ୍କି ଲିପଷ୍ଟିକ ମାଖିଛେ କି ନି, ଖାଲି ଇଥି ଯଦି ମହାରାଜ ଇ ରାଜ ଦରବାର ଥି ନେ କେଁ ଆର୍ ପେଣ୍ଟର ପୁଣ୍ଟରେ ଆପଣ ନା ଡକାବେ। ଯେ ଟିଙ୍ଗାଲୁ। ମହାରାଜ। ବିହା ନି ହେବାର ତାଲା ଏତ୍କି ଗାଲି ଜଗର। କାଲ୍ ଯଦି ଦୁହି ଲୋକ ଠାନେ କେ ରହ ବୋଲେ ଆର୍ କେନ୍ତା ହେବ? ଛାଡ଼ପତର। ଠାନେ ହେବାର ଦେମି ତାକେ, ବିଷ ଟିକେ ଦେଇ କରି, ଭାତେ ତୁନେ ମିଶେଇ କରି। ତୁଇ ତ ଖାଲି ହେଟା ଦେଇ ଜାନିଛୁ ରେ, ଆର୍ କାଣା ଜାନିଛୁ ବେଲ୍? ହଁ, ହେଟା ଦେମି। କେ କେ ରଖିଛ କେ ଦେବ ତମେ 5 ଟଙ୍କା? କାର କାର ଦୁକାନ ଅଛେ କେଁ? ମୂଷା ମରା ଟିକେ ନେଇ ଦେବୁ ଯା। ହଁ, ଦେମି ତ। ନାହେଲେ ସେ ସାର୍ ଯେନ୍ ନାଇଁ ଘିଟସନ୍ କେଁ? ହେ ସାର୍ ଦେଇଦେମି, ମରିଯିବା ପୁରା ପଟୋ କରି। ଇ ତ ଦିନେ ନେ କାଁ ଚାହା ଥି ନେ କାଁ ଇଟା ଚିନି ବୋଲି ୟୁରିଆ ସାର୍ ଦେଇ ଦେଇଥିଲା ଇ ମାଇଝି, ହେନ୍ତା ପାଗଲି ଟିଏ। ବେଲେ କେନ୍ତା ସମୟ ତୁମେ ପିଇ କରି ନାଇଁ ମଲ? ମରି ଯାଇଥ କି ନି? ଆର୍ ଗୁଟେ କେ ବିହା ହେଇଥିତି ନା? ଠିକ୍ କହୁଛେଁ କି ନି? ଏ, ଟିଙ୍ଗାଲୁ। ମହାରାଜ। ଇ ମିଲି ଆମର ଡଗର କେ ପସନ୍ଦ ନି କରବାର ତ। ଏ ବୁଆ। ମହାରାଜ। ମୁଇଁ ବୋଲେ ଜୁଆନ ଅଛେଁ ମହାରାଜ, ବିହା ଘର ବନେଲେ। ମହାରାଜ, କିଛି ନାଇଁ, ଯଦି ମିଲି ଯଦି ଡଗର ସାଙ୍ଗେ ଗଲେ ନେ କେଁ, ଆପଣଙ୍କର ତିନିଟା ଫିରି ଅଛନ୍ କେଁ ଯେ? ଦେଖ। ଏଥିରେ ଗୁଟେ ନେଇକି ଯିବ। ନାଇଁ, ନାଇଁ, ଶୁନ ତ, ଶୁନ। ହଁ। ସେ ତିନିଟା କେ ନାଇଁ ପସନ୍ଦ କର। ଇଆଡ଼କେ ଟିକେ କେରେ ଦିଅ। ଆମେ ନାଇଁ କେରେ ହଉ ରେ ମାଇନ୍ତା ଲୁକନୁ, ସେ ଯେନ୍ତା ହେନ୍ତା ଗୋଟେ ଖଞ୍ଜି ଦେଇଛେ, ଦେଖୁଛ? ତୁମର 17ଟା କଲଜା ହୋ, ମାୟା କି? ହଁ। ବୁଆ ଗୋ, ଦେଖୁଛ ଉଷର? ଆରେ ମୁନୁ ଯେ ତାର ସାଙ୍ଗେ ଅଛେ, ଆର୍ କେନ୍ତା ହେଇ ମୋର୍ ମାର୍ ଦେ ଟିକେ ଲାତେ ଛିତେଇ ପଡଲା। ଠିକ୍ ଅଛେ, ତୁଇ ପଛେ ମାରବୋ, ମୁଇଁ ଖାଲି ପେଣ୍ଟ ସାର୍ଟ ଟିକେ ଖାଲି ପିନ୍ଧି କରି ଆଉଛେଁ, ହେଲା? ହେତେ ବେଲେ ତ ଖାଲି ନେ କାଁ ମହାରାଜ ମନୋରଞ୍ଜନ କାର୍ଯ୍ୟକ୍ରମଟେ। ଠିକ୍ ଅଛେ, ଯ।